ଆଜିର ଦିନେ ଏକା ବହୁତ କାମ। ଏ ଦେଖୁନ୍, ଇଟା ସବୁ ସେ ଓଲିରେ ଦେଇଥିଲେ ଇଟା। ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ରିଙ୍କୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଓଡ଼ିଆ ସମ୍ବଲପୁରୀ ବ୍ଲଗ୍ ଫ୍ରମ୍ ଛତିଶଗଡ଼କେ। ଆଉ ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ମକର ଗଲାନ ବି, ଲେକିନ୍ ଦେଖୁନ୍ ତ ଶୀତ କେନ୍ତା କରୁଛେ ଯେ, ବହୁତ ଶୀତ କରୁଛେ। ଆମର୍ ଆଡ଼େ ତ ବହୁତ କରୁଛେ, ଆପଣମାନଙ୍କର ଆଡ଼େ କେନ୍ତା କରୁଛେ ଯେ କହେବେ। ସ୍ୱେଟର ଖୁଲବାକେ ଗଲା ମନ୍ ନାଇଁ ଲାଗ୍ବାକେ, ଲେକିନ୍ କାଁ କରବେ, କାମ ତ କରବାକେ ପଡ଼ବା। ଆଉ ସଞ୍ଜୁ ଏଛେନକା ଇଟା ଡ୍ୟୁଟି ଗଲେନ, ସଞ୍ଜୁ ଡ୍ୟୁଟି ଗଲା ଉତାରୁ ଇଟା ମୁଇଁ ବ୍ଲଗ୍ଟା ଷ୍ଟାର୍ଟ କରୁଛେଁ। ଦିନଟା ଟିକେ ଟିକେ ବଡ଼୍ ଲେଖେ ଲାଗଲାନ, ନାଇଁ? ମକର ଗଲା ଉତାରୁ ତ ଦିନଟା ବଡ଼୍ ଲେଖେ ଲାଗ୍ସି, ଲେକିନ୍ ଫିର୍ ବି ଶୀତ୍ କହେଲେ ନାଇଁ ସରେ, ଇଆଡ଼େ ବହୁତ ଶୀତ କରୁଛେ। ଯାଏସିଁ ଗଧା ଗୁଧି କରମି, ଶୀତ୍ କରୁଛେ ବୋଲିକିରି କେତେବେଲେ ତକ୍ ବାହାନା ମାରବି ହେଲେ, ନି କେଁ? ଫିର୍ ବି 9 ବାଜଲାନ। ଆଉ ଶୀତ ବାପରେ କହେଲେ ନାଇଁ ସରେ, ସ୍ୱେଟର ତ ଆଜକାଲ୍ ଖୁଲବାର୍ ଏକା ନାଇଁନ କହେଲେ ଚଲେ। ଗାଧି ସାରୁନ୍ ସାର୍ ଫିର୍ ସେ ପିନ୍ଧବାକେ ପଡ଼ିଯାଉଛି। ଆଜକା ନାଇଁ କେଁ ରୁଟି କଲା ବେଲେ ସକାଲେ ଆଁଖିରେ ଗୁଟେ କାଣା ପଡ଼ିଗଲା ଯେ ଇ ଆଁଖିରେ ନା ବହୁତ ଜଲାଲା, ବହୁତ ଜଲାଲା। ସଞ୍ଜୁ ଦେଖିଲେ ବି, ଲେକିନ୍ କିଛି ତ ନାଇଁ ବାହାରଲା। ବୋଧେ ମୁଇଁ ଭାବଲି କି ସେ କିଡ଼ା ନାଇଁ ଥିସି କେଁ, ଛୋଟ୍ ଛୋଟ୍ କିଡ଼ା ଗୁଡ଼ାକ, କି ମଶା କାଣା ଗୁଟେ ଏନ୍ତା ମାରିକିରି ପଲେଇଗଲା ଲେଖେ ଲାଗଲା। ମତେ ପଡ଼ଲା ଲେଖେ ଲାଗଲା, ଲେକିନ୍ ମୁଇଁ କିଛି ନାଇଁ ଦିସ୍ଲା ଯେନ୍ତା ନା, ମୁଇଁ ହେଟା ଭାବଲି କି କାଣା ମାରିକିରି ପଲାଲା କେଁ ବୋଲିକିରି। ଆଉ ସଞ୍ଜୁ ବି ନା ଦେଖିଲେ, ଲେକିନ୍ କିଛି ନାଇଁ ବାହାରଲା। ଟିକେ ମଚକି ମୁଚକା ଦେଲା ବେଲେ ଦେଖୁନ୍ ତ ଆଁଖିଟା କେନ୍ତା ଫୁଲା ଫୁଲା ଲେଖେ ହେଇଯାଇଛେ ଯେ। ସଞ୍ଜୁ କାଁ କହୁଛନ୍ କି କାନ୍ଦଲା କାନ୍ଦଲା ଲେଖେ ଦିଶୁଛେ ବୋଲିକି, ଆଁଖିଟା ଫୁଲା ଫୁଲା ଲେଖେ ଦିଶୁଛେ ବୋଲି କହୁଛନ୍। ସତେ ଫୁଲା ଲେଖେ ଦିଶୁଛେ କେନ୍ତା ଯେ କିଏ ଜାନିଛେ। ଦେଖୁନ୍, ଦେଖୁଛନ୍ କି କେନ୍ତା ଫୁଲା ଫୁଲା ଲେଖେ ଲାଗୁଛେ, ଆଉ ଟିକେ ଟିକେ ହାଲକା ହାଲକା ଲାଲ୍ ବି ହେଇଯାଇଛେ। ଯାଏସିଁ ଗଧା ବଢ଼ା ବି କରମି। ଆଉ ଆମର୍ ଆଡ଼େ ନା ଇନେ ଖରା ବିଲକୁଲ ନାଇଁ ପଡ଼େ ନା, ସକାଲେ ବି ଦେଖୁନ୍ ଇନେ ଖରା ନାଇଁ ପଡ଼ବାକି। ତ ହେଥିଲାଗି ବୋଲି ନା ଫୁଲ୍ ଗୁଠେ ବି ନାଇଁ ମିଲବାକି। ଟଗର ଟୁଗର ଗୁଟେ ଯୁଡ଼େ ଫୁଲଟିଛେ, ଯାଏସିଁ ତୁଲମି ଆଉ ଫେର୍ ଗଧା ଗୁଧି କରମି। ଆଉ ଫେର୍ ରନ୍ଧା ବଢ଼ା ଫେର୍ ଅଛେ, ବାକି ଦିନ ଯାକର କାମ ତ ଷ୍ଟାର୍ଟ ହେବା ଆଉ କାଣା। ଦିନ ତ ଷ୍ଟାର୍ଟ ହେଇଗଲାନ ଅଲରେଡ଼ି। ନାଇଁ କେଁ? ଦେଖୁଛନ୍, ଖରା ବିଲକୁଲ ହିଁ ନାଇଁ ପଡ଼େ ଇଆଡ଼େ। 9 ବଜେ ନା, 9 ବଜେ କାଣା, କେତେବେଲେ ବି ଖରା ଖୁରି ନାଇଁ ପଡ଼େ। ଫିର୍ ବି ଟଗର ଫୁଲ କେତେଟା ଫୁଟିଛେ ଯେ ତୁଲଲେ ହେସି। ତିନିଟା ପାଇଲି। କାଁ କରବେ, ନାଇଁ ମିଲଲା ଜାଗାରେ, କିନିକିରି ଆନଲେ ହେବା। ଫୋନ୍ରେ କଥା ବି ଲାଗୁଛେଁ, ଇଆଡ଼େ ମୁଇଁ ରାନ୍ଧୁଛେଁ ବି, ଦୁଇ କାମ୍ ମୋର୍ ଚାଲିଥିଲା। तो अच्छा, जो बांस में जो लटका रहता है, वही वाला बोल रहे हो क्या? କାଁ କରବ, ଗୁଟେ ଗୁଟେ ଦିନ ନା ଏନ୍ତା ଫୋନ୍ ଆସୁଥିସି ନା କହେଲେ ନାଇଁ ସରେ। ଇହାଦେକା ମୋର୍ ଦେରାନୀ ସେ ସପନା ନାଇଁ କେଁ, ସେ ଇଟା କଲ୍ କରିଥିଲା, ତାର୍ ସାଙ୍ଗେ ଇଟା କଥା ଲାଗି ଲାଗି ଇଟା ମୋର୍ ରନ୍ଧାବଢ଼ା ଚାଲିଥିଲା। କାଁ କରବ, କଥା ବି ଲାଗବାର୍ ଜରୁରୀ ଏ, କାମ୍ ବି ଇଆଡ଼େ ଜରୁରୀ ଏ। ଚଲୋ, ଠିକ୍ ଅଛି। ଅଟା ଚଟକୁଛେଁ, ଏଛେନକା ରୁଟି ବନାମି। ହେତ୍କି ବେଲେ ଏଟା ସପନା ସାଙ୍ଗେ ଏଟା କଥା ଲାଗୁଥିଲି। ଆଉ ଆଜି କିଛି ଆଉ ନାଇଁ ରାନ୍ଧିନ, ମୂଲା, ବାଇଗନ୍, ଆଲୁ ଦେଇକିରି ଏଟା ତରକାରୀ ରାନ୍ଧିଛେଁ। ଆଉ ଏଦେ ଏଛେନକା ଅଟା ଚିଟକୁଛେଁ, ରୁଟି ବନାମି। ଆଜି ନା 4 ବଜେ ନିକେ ମତେ ହଲ୍ଦି କୁମକୁମରେ ଯିବାର ଅଛେ ଫେର୍। ହଲ୍ଦି କୁମକୁମ ବଲେ ମରାଠୀ ମାନେ ନା ହଲ୍ଦି କୁମକୁମ କରସନ୍, ମାନେ କେତେଟା ତାଙ୍କର୍ ଚିହ୍ନା ପରିଚୟ ଯେତ୍କି ଲେଡ଼ିଜ୍ ମାନକୁ ଡାକସନ୍ କି ଯେତେ ବି ଡାକି ପାରେ, ଲେଡ଼ିଜ୍ ମାନକୁ ଡାକସନ୍। ଟିକା ଜାଗାରେ ହଲ୍ଦି ଆଉ ସିନ୍ଦୁର ଲଗାବେ, ଆଉ ତାପରେ କିଛି ବି ଗୁଟେ ଜିନିଷ ଦେବେ, ଆଉ ଯିଏ ଯେନ୍ତା ଜଲଖିଆ ଜଲଖି ଯାହା ଦେବା କଥା ଦେସନ୍। ତାପରେ କିଛି ଗୁଟେ ଜିନିଷ ଯେନ୍ତା କି ଷ୍ଟିଲ୍ର ହେଲା କି ପ୍ଲାଷ୍ଟିକ୍ର ହେଲା, କିଛି ବି ଗୁଟେ ସାମାନ ଦେବେ। ଆଉ ହେଥିରେ ଗହମ ଆଉ ବୁର ଆଉ ମଟର ଚଣା, ଏନ୍ତା ସିଜନାଲ୍ ଯାହା ବି ମିଲସି, ହେଟା ଦେଇକିରି ଦେସନ୍। ହେଟା ମାନେ ଚୁନି ହେଲା କି ଶାଢ଼ୀର ପଲ୍ଲୁ ହେଲା, ଯାହା ବି ହଉ ଏନ୍ତା କରବ, ସେମାନେ ସେଥିରେ ପକାବେ। ଦେଖିବେ, ମୁଇଁ ଆପଣମାନଙ୍କୁ ଦେଖାମି, ଆପଣମାନଙ୍କ ସାଙ୍ଗେ ଭିଡ଼ିଓ ସେୟାର କରମି। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। 4 ବଜେ ନିକେ ଯିବାର ଅଛେ ବୋଲେ ତ 4 ବଜେ ନିକେ ତ ମୁଇଁ ନାଇଁ ଯାଇପାରେ, ସଞ୍ଜୁ ଆସଲେ ଯିମି। ଯେତେବେଲେ ବି ଗଲେ ଚଲସି ସେଟା, ସେ ଭାବିଟା ତ 4 ବଜେନୁ ଟାଇମ୍ ଦେଇଛନ୍, ଯେତେ ବେଲେ ଗଲେ ବି ଚଲବା, ଲେକିନ୍ ଟିକେ ଦୂର୍ ଅଛେ ତ ଚାଲିକିରି ଏକଲା ଟିକେ ଯିବାକେ ଭଲ୍ ନାଇଁ ଲାଗେ। ଆଉ ସେ ଭାବି ମରାଠୀ ଆନ୍। ତ ଅଟାଟା ବି ଚିଟକି ହେଇଗଲା, ରୁଟି ବନାମି ଏଛେନକା। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, କେନ୍ତା ସେମାନଙ୍କର ହଲ୍ଦି କୁମକୁମ ହେସି ଯେ ଦେଖିବେ। ଠିକ୍ ଅଛି, ମୋର୍ ଅଟାଟା ବି ଚିଟକି ହେଇଗଲାନ, ଆଉ ଏ ତରକାରୀଟା ବି ହେଇଆସଲାନ। ଟିକେ ଲୁଥଲୁଥିଆ ହେଲେ ଉତରେଇ ଦେମି, ଦେଖଉଛେ ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ। ସେ ସଜୁ ଟିକେ ମୂଲା, ବାଇଗନ୍ ବୁଗନ୍ ଏନ୍ତାଟା ଭଲ୍ ନାଇଁ ପାନ୍, ତ ଏଇଟା ମୁଇଁ ମୋର୍ ଲାଗି ରାନ୍ଧିଛେ, ତାଙ୍କର୍ ଲାଗି କୋବି ଆଲୁ ଭାଜି ଦେଇଥିଲି। କେତେ କୋବି ଆଲୁ ହେଲେ ଖାଇବ ହେଲେ। ତ ଏଇଟା ମୂଲା, ବାଇଗନ୍, ଆଲୁ ଦେଇକି ଏଇଟା, ଟମାଟର ଦେଇକି ଏଇଟା ରାନ୍ଧିଦେଇଛେ। ଏ ଅଟାଟା ବି ଗଲା ମୋର୍ ଚିଟକା ହେଇଯାଇଛେ, କେତେ ପୋଡ଼ିଛେ ଦେଖୁନ୍ ତ ଅଟା। ଚିଟକିଲା ବେଲେ ଥାଳିରେ ଚିଟକିଛେଁ କିନି, ଚିଟକି ଟିକେ ଭଲସେ ନାଇଁ ହୁଏ। ଯାଏସିଁ ରୁଟି ବନାସି। ଆଜିର୍ ଦିନେ ଏକା ବହୁତ କାମ। ମୁଇଁ ଯାଏସିଁ ଇଟା ଜଲ୍ଦି ଜଲ୍ଦି ରୁଟି ରୁଟା କରିଦେସି। ଇତାର୍ କାମଟା, ରୁଟିର୍ କାମଟା ଆଗ ନିପଟେଇ ଦେସି, ତାପରେ ଯାଇକିରି ଫେର୍ ବାକି କାମ କରମି। ଆଉ ଆଜି ସେ ଫୁଲକୁବି ଆଉ ମଟର ଚନା ଆଲୁ ନେଇକିରି ଗଲେ, ତ ମୁଇଁ ଭାବିଲି ଥାଉ, ଏଇଟା ସବୁ କେତେ ସବୁଦିନ ଖାଇବ ସେଟା ବୋଲି କହିକିରି ନିକେ ଆଜି ଏଇଟା ମୁଇଁ ମୋର୍ ଲାଗି ଏଇଟା ମୂଲା ବାଇଗଣ ଏଇଟା କରିଦେଇଛେଁ। ଆଜିର ମୋର୍ ଲଞ୍ଚ। ମୁଇଁ ନା ତରକାରୀ ବେଶୀ ଖାଏସି। ଏଇଟା ହଉଛେ ମୋର୍ ମୂଲା, ବାଇଗଣ, ଆଲୁ, ଟମାଟର ଦେଇକିରି ତରକାରୀ। ଏଇଟା ସବୁ ପଛକା ସଫା ସୁତର କରମି ନ। ଭୋକ୍ ଲାଗୁଛେ, ଆଗ ଯାଏସି ଜଲ୍ଦି ଜଲ୍ଦି ଖାଏସି। ତରକାରୀ ମତେ ଖାଇବାକେ ବହୁତ ଭଲ୍ ଲାଗ୍ସି। 4 ବଜେ ଆଡ଼େ ଛାତ ଉପରକେ ଯାଇଥିଲି ଗଛେ ପାଏନ୍ ଦେବାର୍ ଲାଗି। ତ ଏଇଟା ଛୁଆମାନେ ପତଙ୍ଗି ଉଡ଼ଉଥିଲେ, ତ ଭଲ୍ ଲାଗଲା ଯେ ଆପଣମାନଙ୍କର୍ ଲାଗି ଟିକେ ଏଇଟା ମୁଇଁ ଭିଡ଼ିଓ ବନେଇଦେଲି। ଏଛେନ୍କେ ଏଇଟା ମୁଇଁ ଯାଉଛେଁ ହଲ୍ଦି କୁମକୁମରେ। ଯିମା, ଟିକେ ଦୂରକେ ଯିବାର ଅଛେ। ଦୂରକେ ବୋଲେ ବେଶୀ ଦୂର ବି ନାଇଁନ, ଫିର୍ ବି ଅଛେ, ଟିକେ ଯିବାକେ ପଡ଼୍ସି। ତ ଚାଲି ଚାଲି ଏକ୍ଲା ଯିବାକେ ଟିକେ ଭଲ୍ ନାଇଁ ଲାଗେ ବୋଲିକିରି ହେଟା ସଞ୍ଜୁକେ ମୁଇଁ ୱେଟ୍ କରିଥିଲି, ସଞ୍ଜୁ ଆସ୍ଲେ ଯିମି ବୋଲିକିରି। ଏଟା ଯାଉଛୁଁ, ଆସ। दिन ब दिन भूलती जा रही हूँ क्या भाभी? अच्छा, पहले हल्दी। अच्छा, पहले। ଦେଖୁନ୍ ଆପଣମାନେ, ଭାବି କେନ୍ତା ଓଲି ଭରୁଛନ୍ ଯେ, ଏନ୍ତା ଭରା ଯାଏସି। ସେ ତାଙ୍କର୍ କାନିରେ ବି ଟଚ୍ କରିଛନ୍, ଯେନ୍ସି ଜିନିଷ ବି ମତେ ଦଉଛନ୍। ହଲ୍ଦି କୁମକୁମ୍ କରବାଟା ହଉଛେ ମରାଠୀ ମାନଙ୍କର ଗୁଟେ ଟ୍ରେଡିସନ୍। ସେମାନଙ୍କର ଘରକେ ଏନ୍ତା ଶୋଚ୍ ଦିନେ ବି ଯଦି ବୁଲିଯିବ ନା, ଆସ୍ଲା ବେଲେ ସେମାନେ ସୁହାଗନ୍ ମାନେ ଯଦି ଥିବେ, ସେମାନଙ୍କୁ ଏନ୍ତା ହଲ୍ଦି କୁମକୁମ୍ ଲଗେଇକିରି ଏକା ଛାଡ଼ସନ୍। ଲେକିନ୍ ଇ ଓଲି ଭରବାର ସିଷ୍ଟମଟା ନା ବସ୍ ବର୍ଷକ ଥରେ କରସନ୍, ଇ ସଂକ୍ରାନ୍ତି ବେଲେ ଏକା। ଆଉ ଇଟା ଭୈୟାକେ ଆଉ ତାଙ୍କୁ ବି ଇଟା ସେ ତିଲକୁଟ ଦଉଥିଲେ ଭାବି। ଆମେ ଥିଲା ଭିତରେ ଇଟା ଆଉ ଗୁଟେ ଭାବି ଆସିଥିଲେ ହଲ୍ଦି କୁମକୁମ୍ ନେବାର୍ ଲାଗି, ସେ ବି ପଞ୍ଜାବୀ ଆନ୍। अब ऐसे भी 10-11 के बाद ही आते होंगे सब। उनको भी पता भैया, निगम का टाइमिंग। आओगे नहीं क्या आप? कितने बजे? अभी तो हो जाएगा, 10 मिनट में शुरू कर देंगे। चलिए, ठीक है। ଇଟା ଫେର୍ ଭାବି ଆମକୁ ନାସ୍ତା ଦେଇଥିଲେ, ପୋହା, ମାନେ ସୁଖା ପୋହା ଆଉ ଲଡୁ ଗୁଟେ ଗୁଟେ। अच्छा। भैया नहीं लेंगे? ले लेंगे, चाय तो पी लेंगे, चाय तो ठंडा। लेके आई थी, वो बताए। हाँ, मैं बोली नहीं आए थे, तो बोले आएंगे। ऑफिस होने के बाद ही होता है ना फिर। ଏଛେନକା ଇଟା ଆଉ ଗୁଟେ ଭାବି ଇଟା ଆଇଥିଲେ, ଇଟା ଭାବି ତାଙ୍କୁ ହଲ୍ଦି କୁମକୁମ୍ ଦଉଥିଲେ। ଆଉ ବହୁତ ଲୋକ ତ ଆଗରୁ ଆସିକିରି ପଲେଇ ଯାଇଥିଲେ ନ, ମାନେ ଲେଡ଼ିସ୍ ମାନେ ଆଗରୁ ଆସିକିରି ହଲ୍ଦି କୁମକୁମ୍ ନେଇକିରି ପଲେଇଥିଲେ ନ, କାଣା ଯେ ଭାବି 4 ବଜେ ନକେ ଟାଇମ୍ ଦେଇଥିଲେ ନା, ହେଥିଲାଗି ବୋଲିକିରି ପାଖ ପାଖର ସବୁ ଆସିକିରି ପଲେଇ ଯାଇଥିଲେ। ଯେନ୍ ମାନଙ୍କର ସୁବିଧା ନାଇଁ ହଉଥିଲା 4 ବଜେ ଯିବାର୍ ଲାଗି, ସେମାନେ ପଛେକା ଇଟା ଆସିକିରି ହଲ୍ଦି କୁମକୁମ୍ ନେଇଛନ୍। ଆଉ ମୁଇଁ ବି ସେଥି ଭିତରୁ ଜଣେ। ଆଉ କେନ୍ତା ଲାଗଲା ଆପଣମାନଙ୍କୁ ମରାଠୀ ମାନଙ୍କର ହଲ୍ଦି କୁମକୁମ୍, କମେଣ୍ଟ କରିକିରି କହେବେ। ଆଉ ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ଦେଖୁଛନ୍ ତ ସବସ୍କ୍ରାଇବ୍ ବି କରିଦେବେ। ଆଉ ଯେନ୍ମାନେ ଆମର୍ ଭିଡ଼ିଓକେ ଦେଖୁଛନ୍, ଏବ୍ ତକ୍ ସବସ୍କ୍ରାଇବ୍ ନାଇଁ କରନ୍, ସେମାନେ ବି ପ୍ଲିଜ୍ ଗୁଟେ ଲେଖା ସବସ୍କ୍ରାଇବ୍ କରିଦଉନ୍। ଆଉ ଏଛେନ୍କା ଏଇଟା ଆମେ ଘରକେ ଆସି ଯାଇଥିଲୁ। ଦେଖଲେ ତ ଆପଣମାନେ କେନ୍ତା ସେମାନେ ହଲ୍ଦି କୁମକୁମ୍ କରସନ୍ ଯେ, ଇତାର୍ ବାହାନାରେ ନା ସେମାନେ ତାଙ୍କର୍ ସମାଜରେ ନା ସମସ୍ତଙ୍କ ସାଙ୍ଗେ ଦେଖା ବି ହେଇଯାଏସି, ତାଙ୍କର୍ ମାନେ ମୁଲାକାତ ବି ହେଇସି। ଇଟା ଗୁଟେ ତାଙ୍କର୍ ଟ୍ରେଡିସନ୍ ଏ କି ହଲ୍ଦି କୁମକୁମ୍ କରବାର। ମକର ସଂକ୍ରାନ୍ତିରୁ ତା ଆଉ ଗୁଟେ ଯେନ୍ ସଂକ୍ରାନ୍ତି ପଡ଼ବା ନା, ମାନେ ଜାନୁଆରୀରୁ ଫେବୃଆରୀ ଭିତରେ, ଫେବୃଆରୀ ମାସେ ଯେନ୍ ସଂକ୍ରାନ୍ତିଟା ପଡ଼ବା, ସେ ମାସ ଭିତରେ ସେମାନେ କିଛି ବି ଦିନ ଗୁଟେ ଏନ୍ତା କେନ୍ସି ବି ଦିନ ଭଲ୍ ଦିନଟାକେ ଦେଖିକିରି ହଲ୍ଦି କୁମକୁମ୍ ରଖସନ୍। ତ ଇଟା ସେ ଦେଇଛନ୍, କାଣା କାଣା ଦେଇଛନ୍ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଓଲି କେନ୍ତା ଭଲେ ତ ଦେଖଲେ, ଏ ଟିକାର ଦେଖୁନ୍, ଇନେ ଇଟା ହଲ୍ଦି ଲଗେଇଛନ୍, ଦେଖୁନ୍ ଭଲସେ। ଇନେ ଭାବି ଇଟା ହଲ୍ଦି ଲଗାଲେ, ତାର୍ ଉପରେ ସିନ୍ଦୁର ଲଗାଲେ, ଫେର୍ ମୁଇଁ ବି ତାଙ୍କୁ ହଲ୍ଦି ସିନ୍ଦୁର ଲଗାଲି। ଇଟା ତ ଆପଣମାନେ ଦେଖିଲେ ହେନେ। ଆଉ ତାର୍ ପରେ ସେ ତିଲକୁଟ ଦେଲେ, ହ୍ୱାଇଟ୍ ରାଶି, ଆଉ ତାର୍ ସାଙ୍ଗେ ଚିନିକେ କୁଟିକିରି ରଖିଥିସନ୍, ସେଟା ସେମାନେ ଦେଲେ ପହେଲା ହାତେ, ହେଟା ଯେନ୍ ମୁଇଁ ଖାଇଲି ପ୍ରସାଦ ଲେଖେ। ତାପରେ ଓଲି ଦେଲେ, ଓଲିରେ ଫେର୍ ଇ ଗିନା ଗୁଟେ ଦେଲେ, ଆଉ ଗିନାରେ ଇଟା ଗୁଟେ କାଣା ଥିଲା, ରାଶି ଲଡୁ ଗୁଟେ ଥିଲା, ଆଉ ତାର୍ ସାଙ୍ଗେ ଇ ପ୍ୟାକେଟ୍ଟା ଥିଲା। ମାନେ ଯେ ଜଲଖିଆ ଜଲଖି ନାଇଁ କଲେ ସେମାନଙ୍କୁ ଇଟା ଏନ୍ତା ପ୍ୟାକେଟ୍ ଗୁଟେ ଦେଇ ଦଉଥିଲେ। ସଂକ୍ରାନ୍ତି ଉତାରୁ କରସନ୍ ତ, ହେଥିଲାଗି ତିଲି ଲଡୁ ସେମାନେ ଦେସନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ କହିଥିଲି ଯେନ୍ତା ଆପଣମାନଙ୍କୁ, ଏ ଦେଖୁନ୍, ମୁଇଁ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ। ଏ ଦେଖୁନ୍, ଇଟା ସବୁ ସେ ଓଲିରେ ଦେଇଥିଲେ। ଇଟା ଏଥି ମଟର, ଇଟା ଗହମ ଆଉ ଗାଜର। ଠିକ୍ ଅଛେ, ଫେର୍ ଇ ଭିଡ଼ିଓକେ ମୁଇଁ ଇନେ ରଖୁଛେଁ। ଫେର୍ ଦେଖା ହେମା ନୂଆ ଆଉ ଇଣ୍ଟରେଷ୍ଟିଂ ଭିଡ଼ିଓରେ। ସେତେବେଲେ ଲାଗି bye, good night, take care. ଦେଖୁନ୍, ହଲ୍ଦି ଲଗେଇଛନ୍, ହଲ୍ଦି, ତାର୍ ଉପରେ ସିନ୍ଦୁର, ହଲ୍ଦି ଉପରେ ସିନ୍ଦୁର, ଏଟା ଲଗେଇକିରି ତାକେ, ହେଥିଲାଗି ତାକେ ହଲ୍ଦି କୁମକୁମ୍ କହେସନ୍।